ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। ଇହାଦେ ସକାଲୁ ତ ଗାଧି ଗୁଧା ସାରିଲୁନ। ଆଜିର ରୁଟିନ୍ କାଣା କାଣା କର୍ମି ଟିକେ ବତାମି ଆପଣଙ୍କୁ। ଚାଲୁନ୍ ଇହାଦେ ରାନ୍ଧମା ପୁଟଲ୍ ତରକାରୀ। ପୁଟଲ୍ ଛାନିକରି ରଖିଥିଲିନ, ଆଲୁ ଏଟା ସିଝେଇକରି ରଖିଛେଁ। ଆଉ ହେଦେ ଭେଣ୍ଡି ଖଟା କର୍ମା, ଭେଣ୍ଡି ଭଜା ହଉଛେ। ଆଉ ଟିକେ ଦାଏଲ୍ ହେଇଗଲାନ, ଦାଏଲ୍ ଆଉ ଭାତ୍ ହେଲାନ, ଭେଣ୍ଡି ଖଟା ଏଇଟା ହେବା, ଭେଣ୍ଡି ଭଜା। ଆଉ ଏଇଟା ପୁଟଲ୍ ତରକାରୀ। ଚାଲୁନ୍, ବାହାରେ ବର୍ଷା ହଉଛେ, ଟିକେ ଦେଖମା। ଟିକେ ଟିକେ ବର୍ଷା ହଉଛେ। ଫିର୍ ଆମର୍ ଘରର କାମ୍ ଇଟା ଚାଲିଛେ। ଚାଲୁନ୍, ଇହାଦେ ଆମର୍ ନିନି ପଢ଼ିକରି ପଲେଇ ଆସ୍ଲା, ମୋର୍ ରନ୍ଧାବଢ଼ା ସରିଗଲା। ଆଉ ଇହାଦେ ନିନି ଆସ୍ଲା, ଏଇଟା ପୁତଲି ଖେଲୁଛେ ସେ। ତାର୍ ପୁତଲି ଖେଲବାର୍‌କେ ବହୁତ ମନ୍, ଖେଲଣା ଯଦି ଦେଇଥିବ ବେଲେ ବହୁତ ସେ ଖେଲୁଥିସି। ଆମର୍ ଭିଡ଼ିଓ ଯଦି ଭଲ୍ ଲାଗ୍‌ବା ବେଲେ ପ୍ଲିଜ୍ ସେୟାର, ସବସ୍କ୍ରାଇବ୍ ଟିକେ କରବ ଚ୍ୟାନେଲ୍‌କେ। କେନା ବର୍ଷା ଟିକେ ଟିକେ ହଉଛେ ଯେ ଦେଖୁନ୍। ଆଜି ଏଠି କାମ୍ କଲା ବେଲକେ ବର୍ଷା ହଉଛେ, ହେଥିର୍ଲାଗି ଫେର୍ ଅଟକି ଦେଇଛନ୍ ଟିକେ। ନିନିକେ ଦେଖୁନ୍। ନିନି ରେ, ପଢ଼ିକରି ଆସ୍‌ଲୁ? କାଣା ଦେଖଲୁ, ଖେଲଲୁ? ତୋର୍ ଗାଡ଼ି, ଗାଡ଼ି ଏଦେ ଯେ ଆଡ଼େ ଅଛେ, ଖେଲ୍। ଦେଖ, ମାନେ ରଙ୍ଗୁଛେ ଭିତରେ। ପ୍ଲିଜ୍ ଭିଡ଼ିଓଟା ଯଦି ଭଲ୍ ଲାଗ୍‌ବା ବେଲେ ଲାଇକ୍, ସେୟାର କରବାର୍‌କେ ନାଇଁ ଭୁଲବେ, ସବସ୍କ୍ରାଇବ୍ କରବାର୍‌କେ। କେନା ଖେଲୁଛେ ଦେଖ ସେ ଖଟ୍‌ରେ। ବହୁତ କେଚକେଚା କରି ଦଉଛନ୍ ଘର୍ ଦୁଆର୍‌କେ ଛୁଆମାନେ ଆମର୍। ଆମର୍ ବାବୁ ପଢ଼ି ଯାଇଛେ, ନି ଆସ୍‌ବାର୍ ତାଲ୍। ଆଉ ଏଟା ଅଙ୍ଗନବାଡ଼ିରେ ଦେଇଥିଲା ନିନି, ଛୁଟି ହେଲା, ପଲେଇ ଆସ୍ଲା ନା ଘରକେ। ଖଟ୍ ଉପରକେ ନେଇଛେ ଗାଡ଼ି ଗୁଡ଼ା ତାର୍ ସବୁ ଆର୍ ଖେଲୁଛେ, କେଚକେଚା କରି ଦଉଛେ ପୁରା ଘରକେ। ଚାଲୁନ୍, ବାହାରକେ ଟିକେ ଆମର ଦେଖିଦେମି। ବର୍ଷା ହେଇଯାଉଛି ଏଇଟା ଇହାଦେ। ବାହାରେ ନା ଆମର୍ ବଢ଼ିଆ ଦିଶସି, ଭଲ୍ ଲାଗ୍‌ସି। ସବୁ ବାଟେ କଦଲୀ ଗଛ୍ ସବୁ ଅଛେ। ଦେଖୁନ୍, ଇହାଦେ ରନ୍ଧା ସରିଗଲା। ରନ୍ଧାରେ ହେଇଛେ ଏଇଟା ମୂଲା ଶାଗ୍ ମୁଗଫୁଲି ଦେଇକରି, ଆଉ ଏଇଟା ମୁଗ୍ ଡାଏଲ୍, ଏଇଟା ଭେଣ୍ଡି ଖଟା, ଆଉ ଏଇଟା ପୁଟଲ ତରକାରୀ, ପୁଟଲ ତରକାରୀ, ଆଉ ଏଇଟା ଭାତ। ସବୁ ତ ସରିଗଲା। ଇହାଦେ ତେହେରୁ ଖାଇବାର୍‌କେ ଦେମା। ଆଗ୍‌କେ ଯେନ୍‌ଟା ଆପଣମାନେ ସପୋର୍ଟ କରୁନ୍, ସପୋର୍ଟ କରଲେ ମନ୍ ବି ଭଲ୍ ଲାଗ୍‌ବା ଆଉ ଭିଡ଼ିଓ ଦେବାର୍‌କେ ମନ୍ ଲାଗ୍‌ବା।